ଆଏଜ୍ ଆମେ ଏନ୍ତା ରେସିପିଟେ ବନାମା ଯେନ୍ଟା କି ଆମରେ। ତ ଆସୁନ୍ କେନ୍ତା କରି ବନାମା ଯେ ଦେଖମା। ତ ମୁଇଁ ଆମ୍ ତିନିଟା ଆନିଛେଁ। ଆମଟାକେ ମୁଇଁ ଭଲ୍ ଭାବେ ତାକେ ଧୁଇ ଦଉଛେଁ। ସାଫ୍ ସୁତରା ତ ହେବାର୍ ଦରକାର୍ ନା। ତ ଆମକେ ମୁଇଁ ଧୁଇ ସାରଲିନ। ଇହାଦେ ଗୁଟେ ପ୍ଲେଟ୍ ଆନମି। ଗୁଟେ ପ୍ଲେଟ୍ରେ ଆମେ ତାକେ, ଆମକେ ଭଲ୍ ଭାବେ ତାକେ ଛେଚି ଦେମା, ଯେନ୍ଟା କି ଛୋଟ୍ ଛୋଟ୍ ଟୁକୁଡ଼ାରେ। ତ ଏନ୍ତା ହିଁ କରି ଏକା ସବୁକେ ଆମେ ଛେଚି ଦେମା। ତ ଛୋଟ୍ ଛୋଟ୍ କରି ସବୁ ହେଇଗଲା। ଦେଖୁନ୍, ଏନ୍ତା କରି ଏକା କରବେ, ବଢ଼ିଆ ଲାଗ୍ସି, ବହୁତ୍ ବଢ଼ିଆ ଲାଗ୍ସି। ତ ଏନ୍ତା ରେସିପି କେବେ ବନେଇ ନାଇଁ ଥିବେ କି ଖାଇ ନାଇଁ ଥିବେ, ଥରେ ଦେଖୁନ୍ ରେସିପି, ଆଗକେ ଲାଷ୍ଟ ପର୍ଯ୍ୟନ୍ତ ଦେଖୁନ୍, ତ ଆଗକେ ଜାନିପାରବେ ଯେ କେନ୍ତା କରି ବନାମି ଯେ। ତ ଦେଖୁନ୍, ସବୁକେ ମୁଇଁ କେନ୍ତା କାଟି ଦେଇଛେଁ। ଏନ୍ତା ହିଁ କରି କାଟବେ ଛୋଟ୍ ଛୋଟ୍ ଟୁକୁଡ଼ାରେ ଯେ ଭଲ୍ ଲାଗ୍ସି। ଆମରେ ତ ଯେକୌଣସି ଜିନିଷ୍ ବନାମି ବଲେ ବନେଇ ପାରବେ। ତ ଆଜ୍ ମୁଇଁ ନୂଆ ରେସିପିଟେ ବନଉଛେଁ, ଯେନ୍ଟା କି ଆମରେ ଏନ୍ତା ହିଁ କରବେ। ତ ଦେଖୁନ୍, ସବୁକେ ମୁଇଁ କାଟି ଦେଇ ସାରଲିନ, ପୁରା ବହୁତ୍ ଛୋଟ୍ ଛୋଟ୍ କରିଛେଁ। ଆପଣମାନେ ବି ନିହାତି ଭାବରେ ଏନ୍ତା ହିଁ କରବେ, ବହୁତ୍ ବଢ଼ିଆ ଲାଗ୍ସି। ଥରେ କରିକି ଦେଖୁନ୍, ଆରୁ ଭଲ୍ ଲାଗଲେ କମେଣ୍ଟରେ ନିଶ୍ଚିତ ଭାବରେ ଜଣାଉନ୍। ତ ଦେଖୁନ୍, ଏନ୍ତା ହିଁ କରବେ। ତ ମୁଇଁ ସବୁକେ କରି ଦେଇ ସାରଲିନ। ଇହାଦେ ଆମେ ଗୁଟେ କଢ଼େଇଟେ ଆନମା, କଢ଼େଇ ବସାମା। ତ କଢ଼େଇରେ ଆମେ ସୋରିଷୋ ତେଲ୍ ଦେମା। ତ ସୋରିଷୋ ତେଲ୍ ଦେଲେ କାଣା କି ବହୁତ୍ ବଢ଼ିଆ ଲାଗ୍ସି ଟେଷ୍ଟ ବି। ତ ସେଥିରେ ଆମେ କିଛି ସୋରିଷୋ ପକାମା। ସୋରିଷୋ ପକେଇ ଦେଇ ସାରଲା ପରେ ସେ କଟା ହୁଆ ଆମକେ, ଯେନ୍ଟା କି ଆମକେ ଛେଚିଥିନା, ତ ତାକେ ଆମେ ସେ ତେଲରେ ପକେଇଦେମା। ତ ପକେଇ ଦେଇ ସାରଲା ପରେ ତାକେ ଆମେ ଭଲ୍ ଭାବେ ଟିକେ ଭାଜି ଦେମା, ଯେନ୍ଟା କି କଲର୍ଟା ଗୋଲ୍ଡେନ୍ କଲର୍ ଏନ୍ତା ଦିଶବା। ତ ଦେଖୁନ୍, କଲର୍ଟା ବି ଆମର୍ ଅଲଗା ହେଇ ଆସଲାନ। ଇହାଦେ ଆମେ, ଆପଣମାନେ ଥରେ ନିଶ୍ଚିତ ଭାବରେ ଏନ୍ତା କରବେ, ବହୁତ୍ ବଢ଼ିଆ ଲାଗ୍ସି। ତ କରି କରି ଥରେ ଦେଖୁନ୍, ଆରୁ ଦେଖୁନ୍ କେତେ ବଢ଼ିଆ ଦିଶିଗଲାନ। ଏହା ତ ନିଶ୍ଚିତ ଭାବରେ ଏନ୍ତା ହିଁ ଥରେ ବନଉନ୍, ବହୁତ୍ ବଢ଼ିଆ ଲାଗ୍ସି। ଆର୍ ଖାଇକରି କମେଣ୍ଟରେ ନିଶ୍ଚିତ ଭାବରେ ଜଣାଉନ୍, ଆର୍ ସେୟାର କରବାର୍ ବି ବିଲକୁଲ ବି ନାଇଁ ଭୁଲବେ। ଦେଖାଯାଉଛେ। ଏନ୍ତା ହିଁ କରବେ, ବହୁତ୍ ବଢ଼ିଆ ଲାଗ୍ସି ଭଜାଟା। ତ ସ୍ୱାଦ ଅନୁଯାୟୀ ମୁଇଁ ନୁନ୍ ଦେଇଛେଁ। ନୁନ୍ ଦେଇ ସାରଲା ପରେ କିଛି ଲଙ୍କା ଗୁଣ୍ଡ ଦେଇଛେଁ। ତ ଇହାଦେ ଆମେ ପକାମା କିଛି ହଲଦୀ ପାଉଡର। ତ ତାକେ ଆମେ ଭଲ୍ ଭାବେ ଭାଜି ଦେମା। ଆପଣମାନେ ଯଦି ଚାହେବେ ବେଲେ, ମିଠା ଯଦି ଭଲ୍ ଲାଗ୍ସି ବେଲେ, ଇଥିରେ କିଛି ଗୁଡ଼୍ କିମ୍ବା ଚିନି ବି ପକେଇ ପାରବେ। ତ ମତେ ଖଟା ହିଁ ଏକା ଭଲ୍ ଲାଗ୍ସି, ତ ମୁଇଁ କିଛି ଜିନିଷ୍ ନାଇଁ ପକେଇ। ଆପଣମାନଙ୍କୁ ଖଟା ଯଦି ଭଲ୍ ଲାଗ୍ସି, ତ ଆପଣମାନେ ବି ଚିନି କିମ୍ବା ଗୁଡ଼୍ ବି ନାଇଁ ପକାବେ। ତ ମୁଇଁ ଇହାଦେ ତାକେ ଟିକେ ପାନି ଟିକେ ରୁକି ଦେଇଛେଁ। ତ ପାନି ଏବେ ଶୁଖିଗଲାନ, ଦେଖୁନ୍ କେତେ ବଢ଼ିଆ ଲାଗ୍ସି। ନିଶ୍ଚିତ ଭାବରେ ଥରେ ଟ୍ରାଏ କରୁନ୍, ଆର୍ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ ନିଶ୍ଚିତ ଭାବରେ କରୁନ୍, ତ ଆପଣମାନଙ୍କର ପାଖେ ମୋର୍ ଆର୍ ଗୁଟେ ନୂଆ କିଛି ଭିଡ଼ିଓରେ ପହଞ୍ଚି ପାରବା। ତ ଦେଖୁନ୍ କେତେ ବଢ଼ିଆ ଦେଖାଯାଉଛେ, ଏନ୍ତା ହିଁ ବନାବେ। ତ କେତେ ସୁନ୍ଦର ହେଇଛେ, ଖାଇକି ଥରେ ଦେଖୁନ୍ କି ଟେଷ୍ଟି। ଥରେ ଖାଇଲେ ବାର୍ ବାର୍ ଖାଇବାର୍କେ ମନ୍ କରବେ। ଦେଖୁନ୍, ଏନ୍ତା ହିଁ କରବେ। Thank you.